ମୋର୍ ଜୁହାର ଘିନ ମହାରାଜ। ଜୁହାର। ଭଲେ ଥା, ଭଲେ ଥା। ଜୁହାର, ଜୁହାର ଆଜ୍ଞା। ଆରେ ଜୁହାର। ବସୁନ୍ ଆଜ୍ଞା, ବସୁନ୍। ଏ, ଇକୋ କାଟ ତବ, ଡିଲେ କାଟି ଦେ, ହଁ, ବିଲକୁଲ କାଟ। ହଁ। ଆଜ୍ଞା, ବସୁନ୍। ଓ, ବସମା କାଏଁ ନା? ବଢ଼ିଆ କଥା ହେ, ଯାହା ବି ହଉ, ବସବାର୍ ଲାଗି କହେଲ, ମଜା ଲାଗଲା। ଆଚ୍ଛା, ଆଉ କେନ୍ତା ଧାନ ପାନ କେନ୍ତା ହେଇଛେ? ଧାନ ହେଇଛେ, ଖୁବ ବଢ଼ିଆ ବୋଲୁନ୍ ତ। ଆଉ ପାନ କେନ୍ତାଟା ଖାଏସନ୍? ପାନ ବେଲେ ବିଡ଼ିଆ ମିଠା ଖାଏସି ଆଜ୍ଞା। କେବେ ମୂଷା ମରା ମିଶେଇକରି ଖାଇ ଦେଖ। ଏଁ? ମଜା ପଲେଇ ଆଇବା। ମୂଷା ମରା? ହଁ। ଆପଣ କମେଡି କରୁଛନ୍ ଆଜ୍ଞା? ହଁ, ଛୁଆ ବେଲୁ। ଯେ, ଇ ବୁଆ। ଇଟା କାଣା ଗୁଟେ ପୁଷିଛ କାଁ? ନାଇଁ ହୋ, ଇଟା ମୋର୍ ପୁଅ ହେ। ପୁଅ, ଏଇ କଥାବାର୍ତ୍ତା ବି ଲାଗ୍ସି? ହଁ, କଥା ଲାଗ୍ସି ଯେ। ହଏ, ହଏ, ଲାଗ୍ସି। ଇ ବୁଆ, ହାତରେ ସତେ କଥା ଲାଗୁଛେ, ମୁଇଁ ରିଚାର୍ଜ କରବାର୍ କେ ବଡ଼ ଆଗେ ବୋଲୁଥିଲି। ଏ ଭାଇ, ଶୁନ୍ ତ କଥା, ଶୁନ୍ ତ। ଆଁ? କହେମି କଥା ଦେ। କହ। ମୁଇଁ ଗୁଟେ ଟିକେ ଜୋର ସେ କହବ, ହେନ୍ତେ ନା ସୁପର। ଆର୍ ମତେ ହେତେ ସିକ୍ରେଟ କଥା କେତେ ୱାର୍ଡ କୋଡ କହବୁ କାଁ? ଟୁକେଲ କେ ଭଲ୍ ପାଏସି। ତୁଇ ଟୁକେଲ କେ ଭଲ୍ ବି ପାଏସୁ? ତତେ ତ କିଏ ଜୋର ସେ I love you କହେଲେ ମରି ଯିବୁ ବେ। ତୁଇ କାହାକେ ଭଲ୍ ପାଏତୁ? ଟିକେ ହେଲ୍ପ ଦରକାର। ମୋର୍ ହେଲ୍ପ ଦରକାର? କହ, କାଣା ହେଲ୍ପ କରି ପାରେଁ ତତେ, କହ। ମୋର୍ ବାପା ନୁ ଟଙ୍କା 500 ମାଗିଦେନୁ। ତୋର୍ ବାପା ନୁ ଟଙ୍କା 500 ମାଗିଦେମି? ଶୁନ୍ ତ। ହଁ। ଏତେ ପଇସା ବି କାଁ କରବା? ଉପରେ ନେଇକି ଯିବା। ତୋର୍ ବୁଆ ତତେ ନା ଦେବାର, ହେଟା ମୋର୍ ମାମୁ ଆଜି ମତେ ଦେବା କାଁ ନା ବୋ? ଦେଖ, ଆରେ ସାଇଲେଣ୍ଟ ୟାର। ଏ! ଶୁନ ତ। ହଁ। ଇ ଏନ୍ତେ ଚଲସି କି ଚାର୍ଜ ବସାବାର କେ ପଡସି? ନାଇଁ ଆଜ୍ଞା, ଏନ୍ତା ଚଲସି। ଏନ୍ତା ନା? ବସୁନ୍, ବସୁନ୍ ଆଜ୍ଞା। ହଁ, ବସମା ଯେ, ହଁ। କାଁ କରବେ ଆଜ୍ଞା? ହଁ। ବଡ଼ା ଦୁଃଖର କଥା ହେ। କାଁ ହେଲା, ଡେଲିଭରି ଅଛନ୍ ଭାଇ? ନାଇଁ ଆଜ୍ଞା। ହଁ? ଏ ଦେଖୁନ୍ ତ, ଏ ଘରର କାମ ବୁତା ମତେ ସବୁ କରବାର କେ ପଡୁଛେ। ଆଚ୍ଛା, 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 ମାଇଝିଟା କର ଦୁଃଖ ବୋଲ। ଓହୋ। କିଏ ଗୁଟେ ହେଲେ ଚାକର ହେଇକରି ମୋର୍ ଘରକେ ଆତା। ଆଁ? କିଏ ଗୁଟେ ଚାକର ହେଇକରି ମୋର୍ ଘରକେ ଆତା। ବା, ମୁଇଁ ଆଇଲି ପରେ ହୋ। ଓହୋ, ତମେ ଚାକର। ଏବେ। ଆଁ? ଉଠ। ବେଟା, ତୁଇ ଚାକର କାମ କରବାର ଲାଗି ଆଇଛୁ? ହଁ, ମୁଇଁ ଚାକର କାମ କରବାର ଲାଗି ଆଇଛେଁ। ଏବେ ଚାକର କାମ କରବାର ଲାଗି ଆଉ ଚୌକିରେ ବସବୁ? ଇବା କାଣା ଡାଇରେକ୍ଟ ତୁମର ମୁଡେ ପାଇ ହେଇତି କାଁ? ଏବେ ମାଲିକ ମାନେ ଚୌକିରେ ବସନ୍, ବୁଝଲୁ? ଆଚ୍ଛା, ଆଚ୍ଛା। ମାଲିକ ମାନେ ଚୌକିଥି ବସନ୍। ହଁ। ଆଉ ଚାକର ମାନେ ଏନ୍ତା ତଲେ ଠିଆ ହେସନ୍। ହଁ। ବୋଲେ ଠିକ୍ ଅଛେ, ହେନ୍ତା କିଛି ନାଇଁ ସେ। ତୁମେ ଚୌକିଥି ବସିଛ, ତୁମେ ଚୌକିଦାର, ମୁଇଁ ଜମିନ ଥି ଠିଆ ହେଇଛେଁ, ମୁଇଁ ଜମିଦାର ହେ। ମୁଇଁ ଚୌକିଥି ବସିଛେଁ। ଜମିଦାର ଶ୍ରୀ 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 ତିନଟା ଶ୍ରୀ ଯୋଜୋ। ଆଚ୍ଛା, ଶୁନ୍ ତ। ହଁ। ତୁଇ ସତେ ଚାକର କାମ କରବାର ଲାଗି ଆଇଛୁ? ସତେ ବେଲେ କାଣା ଆଉ ଟାଟୁ କଟି ହେଇକରି ଆମି କାଁ? ନାଇଁ ବୋ, ଏନ୍ତା ଗେଟଅପ୍ ଫିଟଫାଟ ହେଇଛୁ ଯେ। ବେଲେ କାଣା, ମୁଇଁ ଟିକେ ବ୍ରାଣ୍ଡେଡ ଚାକର ଆଁ। ବ୍ରାଣ୍ଡେଡ ଚାକର? ହଁ। ଆଚ୍ଛା, ଶୁନ୍ ତ। କାଣା? ଆଗରୁ କାହାର କାହାର ଘରେ କାମ କରୁଛୁ? ଆଗରୁ ଲୋକର ଘରେ କାମ କରିଛେଁ। କାହାର ଘରେ କାମ କରୁଛୁ? ମୁଇଁ ପହେଲା ତ ଅମିତାଭ ବଚ୍ଚନ ଘରନ କାମ କରୁଥିଲି। ଇଏ ଅମିତାଭ ବଚ୍ଚନ ଘରେ କାମ କରୁଥିଲୁ? ହଁ। ହେନୁ କାଁ କରି ଛାଡ଼ିଦେଲୁ? ଆଉ ଏତକେ ଚାହା ଦେବାର ଲାଗି ବି ମତେ ସିଢ଼ି ଥି ଚଢ଼ି କରି ଦେଇକରି ଯିବାର କେ ପଡ଼େ ହୋ। ହେଡ଼କିଟେ ଡେଙ୍ଗଟେ ମନୁ ତାଲ ଗଛ 6.5 ଫୁଟ ଜାନିଛ? ହଁ। ହଁ, ଏନ ସିଢ଼ି ଥି ଏନ୍ତା ଠିଆ ହେଇକରି ମତେ ଚାହା ଦେବାର କେ ପଡ଼େ। ମୁଇଁ ନାଇଁ ବୋଲି ମେ ପଲେଇ ଆଇଲି। ଆଚ୍ଛା। ହଁ। ଆଚ୍ଛା, ତାରପରେ ଆଉ କାହାର ଘରେ କାମ କରୁଛୁ? ତାରପରେ ମୁଇଁ କେଟରିନା କେଫ ଘରନ କାମ କଲି। ଏ ବାଗୋ! କାଁ ହେଲା, କାଁ ହେଲା? କେଟରିନା କେଫ ବୋଲଲୁ ତ? ହଁ ଯେ, ତୁଇ ଉସତ ହେବୁ, କାମ ମୁଇଁ କରିଛେଁ ଆଉ। ଆଚ୍ଛା, ତୁଇ କରୁଥିଲୁ? ଆରେ ମୁଇଁ କାମ କରୁଥିଲି, ମୁଇଁ ଉସତ ନାଇଁ ହେବାର ଦେଖୁଛୁ। ହେନୁ କାଁ କରି ଛାଡ଼ଲୁ? ଏକ୍ଚୁଆଲ କାଁ, କେଟରିନା କେଫ ଭିତରେ ବିହା ହେଇଗଲା ହୋ। ହଁ। ବେଲେ ମୁଇଁ ଅନାଥ ହେଇଯାଇଛେଁ ତ, ବେଲେ ହେଥିର୍ ଲାଗି କାମ ଛାଡ଼ିଦେଲି। ଓହୋ, ହେଥିର୍ ଲାଗି ଛାଡ଼ିଦେଲୁ। ହଁ। ଆଚ୍ଛା, ଶୁନ୍ ତ, ଗୁଟେ କଥାଟେ ବତା। ହଁ ଆଜ୍ଞା। ଆଚ୍ଛା, ତୁଇ ଭଲସେ ବେଲେ, ଭଲସେ, ହଁ, କାଣା କାମ କରି ପାରସୁ? ମାନେ ପୁରାପୁରି ଭଲସେ କାଣା କରି ପାରସି? କାଣା କରି ପାରସୁ? ମାନେ ଯେନ୍ କାମ ଥି କି କେବେ ତାର ମାନେ ପ୍ରୋବ୍ଲେମ ନାଇଁ କି କମ୍ପ୍ଲେନ ନାଇଁ ବୋଲ। ନାଇଁ ହେବାର କଥା। ପୁରାପୁରି ଭଲସେ। ହଁ। ଖାଇ ପାରସି ଆଉ ଶୁଇ ପାରସି। ହଁ? ଅବେ ଖାଇବୁ ଆଉ ଶୁଇବୁ ତ କାମ କରବା କେବେ? ତୁମେ ତମେ ପରେ କରୁଛ ହୋ, ଦୁଇ ଜଣ କେତେ ମାଲ ଲଢ଼ମା ଫେର୍? ଏ! ମାଲିକ ଏବେ ମୁଇଁ। ହଁ, ମାଲିକ ତ କାଣା ତମକୁ କରି କରି ଯାତ୍ରା ଦେଖାମି କାଁ? ଆଚ୍ଛା, ଆଚ୍ଛା। ହଁ। ଆଚ୍ଛା, ଶୁନ୍ ତ। କହ। ବେ! ବେ, ମାଲିକ ମାନେ ବସନ୍, ବୁଝଲୁ? ତ ମୁଇଁ ବସଲେ ଏନ ତମକୁ କାଁ କରେଣ୍ଟ ମାରୁଛେ ନା ହୋ? ଛଟପଟେ ହଉଛ ଯେ। ଆଚ୍ଛା, ଶୁନ୍ ତ। ହଁ। ତୋର ନାଁ କାଣା ରେ ବାବୁ? ମୋର୍ ନାଁ କଇଁଟୁରାମ ବାଘମାରେ। ହାଁ? କାଁଟା? ହେଁ, କାଣା? ମୋର୍ ନାଁ କାଣା? କଇଁଟୁରାମ ବାଘମାରେ? ଏନ୍ତା ଗୁଟେ ଥିସି କାଁ? ମୋର୍ ନାଁ କଇଁଟୁରାମ ବାଘମାରେ। ଆଚ୍ଛା, ତୋର ନାଁ ବୋଇଲେ ମତେ କାଣା ଗାଁର ଲୋକମାନେ, ଏ, କାହିଁ ଯାଉଛୁ ବୋ ବୋଲବେ? ଆଚ୍ଛା, ଆଚ୍ଛା। ହଁ। ତୋର ନାଁ କଇଁଟୁରାମ ବାଘମାରେ? ହଁ। ଆଚ୍ଛା, ତୋର ବାପାର ନାଁ? ମୋର୍ ବାପାର ନାଁ କଇଁଟୁରାମ ଭାଲୁମାରେ। ହଁ? ହଁ। ଆବେ ତୋର ନାଁ କଇଁଟୁରାମ ବାଘମାରେ? ହଁ। ତୋର ବାପାର ନାଁ କଟୁରାମ ଭାଲୁ ମାରେ। ଭାଲୁ ମାରେ। ଏବେ ନାଁ ଗୁଟେ ଆଉ ଟାଇଟଲ ଅଲଗା ଅଲଗା। ଇବା, ତମର ନାଁ କାଣା ଯେ? ମୋର୍ ନାଁ ବିଶ୍ଵ ବଗର୍ତ୍ତି। ବେଲେ ତମର ବୁଆ ନାଁ ଯଶୋବନ୍ତ ବଗର୍ତ୍ତି ହେଇଥିବା। ହଁ। ତୁମେ ବଗର୍ତ୍ତି ତି ରହିଗଲ। ହଁ। ନାଇଁ, ମୋରଟା ଟିକେ ଡେଭଲପ ହେସି। ମୋରଟା ଟିକେ ଟେକ୍ନୋଲୋଜି ହିସାବେ 5G, 4G title ମାନେ। ହଁ। ମୋରଟା ବଦଲୁଥିସି। ମୋରଟା ଯେନ୍ତା କଇଁଟରାମ ବାଘ ମାରେ, ମୋର ବୁଆ ନାଁ କଇଁଟରାମ ଭାଲୁ ମାରେ, ହେନ୍ତା ମୋର ଛୁଆ ଯଦି ହେବା, ତାରଟା ଦେମି କଇଁଟରାମ କୁକୁଡ଼ା ମାରେ। ତାର ଛୁଆ ହେବା, ଆମେ ଦେମୁ ତାର ନାଁ କଇଁଟରାମ କୁକୁର ମାରେ। ତାର ଛୁଆ ହେବା ଯେତେ, ହାଁ? ବୁଝିଲି, ବୁଝିଲି। କାଣା? ବେଟା ପଶୁ ଖାନଦାନ ନୁ ଆଇଛେ ରେ। ନିଜେ ବେଟା ହାତୀ ଲେଖା ଦିଶୁଛେ, ମତେ ପଶୁ ବୋଲସି। ତତେ ତ ଦେଖ, ଏଟା ତୋର ପୁଅ ଆଏ? ଏଟା ମୋର୍ ପୁଅ ଆଏ ବୋ। ସତେ ଆଏ କି ଏନ୍ତା ମୋବାଇଲ ତେ ଇନଷ୍ଟଲ କରିଥିଲୁ? ନାଇଁ ବୋ, ମୋର୍ ପୁଅ ଆଏ। ସତର ପୁଅ ଆଏ? ହଁ। ଦେଖ ତ, ହାତୀ ହରିଣ ଜନମ କରିଛେ ବୋଲବୁ। ମହା ମୁସ୍କିଲ ଆଏ ବୋ। ଆଚ୍ଛା, ଶୁନ ତ। ହଁ। ତୁଇ ଯଦି କାମ କରବୁ ବେଲେ ତତେ ଇଣ୍ଟରଭ୍ୟୁ ଦେବାର୍ କେ ପଡବା। ଇଣ୍ଟରଭ୍ୟୁ ବେଲେ କାଣା? ପଚରାବ ତ ଦୂର ଦୂର, ଖୁରି ଗିନା ମାଜି ଜାନସୁ କାଁ, ଝାଡୁ ମାରି ଜାନସୁ କାଁ, କପଡ଼ା କା ଇଣ୍ଟରଭ୍ୟୁ କାଣା? ମୁଇଁ ବ୍ୟାଙ୍କ ଥି କାମ କରମି କାଁ? ଆରେ, ତୋର କାମ ବାବଦରେ ନଲେଜ ଅଛେ କି ନାଇଁ, କେନ୍ତା କରି ଜାନମା? ଓହୋ, ହେଟା କାଁ? ହଁ। ହଁ, ବୋଲେ ହେଟା ଚଲବା ଯେ। ଆଚ୍ଛା। ହଁ। ଆଚ୍ଛା, କହ ତ ବୋ। କାଣା? ଶିକ୍ଷିତ ଆଉ ଅଶିକ୍ଷିତ ଭିତରେ ଫରକଟା କାଣା ଯେ? ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ? ବତା। ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ ଇଟା ଯେ, ଯିଏ ଅଶିକ୍ଷିତ ମାନେ ବଲଦ ଚରାସନ୍, ହଁ। ଆଉ ଶିକ୍ଷିତ ମାନେ କୁକୁର ଚରାସନ୍। କୁକୁର ଚରାସନ୍? ହଁ। ଏବେ ଶିକ୍ଷିତ ମାନେ କୁକୁର ଚରାସନ୍? ଇବ ଶିକ୍ଷିତ ମାନେ ଯ ଦେଖବ କେଡେ କେଡେ ଅଫିସର, କେଡେ କେଡେ କଲେକ୍ଟର ମାନେ ବି ସକାଲୁ କୁକୁର ପଟେ ଧରିକରି ଏନ୍ତା ବାହାରୁଛନ୍। ହଁ, ଆଉ ସେ କୁକୁରର ଆଟିଟ୍ୟୁଡ ନା କହ, ସେ ପୁରା ଏନ୍ତା ଠାଟରେ। ଏ, ମତେ କଲେକ୍ଟର ବୁଲଉଛେ ବୋଲତେସି। ମୁଇଁ ଗୁଟେ, ମତେ କହିଲେ, "ଭା, ଭା, ତୋର ଔକାତ କାଣା ମତେ କରୁଛୁ ବେ?" ବୋଇଲା। ମୁଇଁ କହିଲି, ଏ ବୁଆ, ଏତେ ଡେଞ୍ଜର। କୁକୁର ମାନଙ୍କର ଏତେ ମାର୍କେଟ। ମୁଇଁ ତ କହିଲି, ଦେଖ, ଘରେ ଘରେ କୁକୁର ପଟେ ପଟେ ସଭେ ରଖୁଛନ୍ ଆଜକାଲ। ସିରିୟସଲି କହୁଛେଁ, ଘରେ ପଛେ ବଲଦ ଦି ପଟେ ଥାଉନ୍ ନା ତ କୁକୁର ପଟେ ରଖୁଁ ବୋଲୁଛନ୍ ଆଜକାଲ। ବଡ଼ ବଡ଼ ଘରେ ତ ରଖସନ୍ ଭାଇ, ମୁଇଁ ଦେଖିଛେଁ। ତ ମୁଇଁ ବି ମୋର୍ ମାକେ କହିଲି, "ମା ଗୋ, କୁକୁର ପଟେ ଆନୁ ଗୋ, ଆମର୍ ଘରେ ବି ରଖମା" ବୋଇଲି। ମୋର୍ ମା ମନା କରିଦେଲା। ଏବେ ତୁଇ ଗୁଟେ କୁକୁର? ମା, ମୁଇଁ ଆମର୍ ଘରେ ମନା କରିଦେଲା ନା, ବୋଲେ ମୁଇଁ ଗୁଟେ କୁକୁର, ପର୍ସନାଲ କୁକୁର ରଖିଛୁ। ହଁ, ହଁ। ଆଚ୍ଛା, ଶୁନ ତ। କାଣା? ଆର୍ ଗୁଟେ ଜିନିଷଟେ ବତା। କାଣା? ଗୁଟେ ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ତଫାତଟା କାଣା ଅଛି? ହେତ୍କି ବି ନାଇଁ ଜାନେ ତୁଇ? ଏବେ ମୁଇଁ ଜାନିଛେଁ, ତୁଇ ବତା। ଓ, ଏତ୍କି ଗୁଟେ ଏନ୍ତା ନର୍ମାଲ ନର୍ମାଲଟା ପଚରାବୁ ଯେ ତ ସଭେ ଜାନିଛନ୍ ବୋ। ଆଚ୍ଛା, ବତା। ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକ ଇଟା ଯେ, ଯଦି କଣ୍ଡକ୍ଟର ମାଲ ଶୁଇ ପଡଲା, ହଁ, ବେଲେ କାହାରି ଟିକେଟ କାଟି ନାଇଁ ପାରେ।